ହ୍ୟାଲୋ ଫ୍ରେଣ୍ଡସ୍, ମୋର୍ ନୂଆ ବ୍ଲଗ୍‌କେ ଆପଣମାନଙ୍କୁ ସ୍ୱାଗତ। ଆଉ ଆଜି ମୁଇଁ ଛୋଟ୍ ଝୁରି, ଯେନ୍ଟା କି ଆମର୍ କୁଟି ଝୁରି କହେସନ୍, ଛୋଟ୍ ଛୋଟ୍‌ଟା, ସେଟା ଭାଜିକରି ଦେଖାମି। ଆଉ ଆଗ୍‌କେ ଯଦି ଦେଖବାର୍ ଲାଗି ଭିଡ଼ିଓ ଚାହୁଁଛନ୍ ବେଲେ ସବସ୍କ୍ରାଇବ୍ କରୁନ୍, ଲାଇକ୍ କରୁନ୍, କମେଣ୍ଟ କରୁନ୍। ଦେଖୁନ୍ ସାଙ୍ଗମାନେ, ଆପଣମାନେ ଯେତେ ଝୁରି ନେଇଥିବେ ସେ ହିସାବରେ ହଲ୍‌ଦି, ନୁନ୍, ମିର୍ଚା ଗୁଣ୍ଡ ସେ ହିସାବରେ ଲଗାବେ। ତ ମୁଇଁ ଇଟା ଦେଇଦେବେ ଆଉ ଏନ୍ତା କରି ମିକ୍ସ କରିଦେବେ। ଦେଖୁନ୍, ଇଟା ପୁରା ମିକ୍ସ ହେଇଗଲା ପରେ ତାହାକେ ଭାଜିବା। ଏବେ ଇଟା ପୁରା ସବୁ ମିଶେଇ ସାରିଲିନ, ପୁରା ମିକ୍ସ ହେଇଗଲା। ତାରପରେ ଏବେ ଆମେ ଗ୍ୟାସ୍ ଅନ୍ କର୍ମା। ଏବେ ଦେଖୁନ୍, ଏଟା ଗ୍ୟାସ୍ ଅନ୍ କଲିନ। ଏବେ ଦେଖୁନ୍, ଏଟା ଗ୍ୟାସ୍ ଅନ୍ କଲିନ। ତାୱା ପୁରା ବେଶୀ ଟିକେ ଗରମ କରବେ। ପୁରା ଗରମ ହେଇ ସାରିଲା ପରେ ଏବେ ପୁରା ଆମର୍ ତାୱା ପୁରା ଗରମ ହେଇଗଲାନ। ଦେଖୁନ୍, ଏବେ ଝୁରି ଦେମି। ହାତେ ଟିକେ ଏନ୍ତା ଏନ୍ତା କରିଦେବେ, ଯେନ୍ତା ତୁମର୍ ହାତ୍‌କେ ତେଲ୍ ନି ଛିଚିରବା ସେ ହିସାବରେ ଦେବେ। ଦେଖୁନ୍, କେତେ ପାଣି ବାହାରି ଆସ୍ଲାନ। ପୁରା ହେଇଗଲାନ ଦେଖୁନ୍ ଏବେ। ଏବେ ଗୁଟେ ଗିନାରେ ମୁଇଁ କାଢ଼ି ଦଉଛେଁ ଦେଖୁନ୍। ଛୋଟ୍ ଝୁରି ମାନେ ତ ଏନ୍ତା ମୁଡ଼ା ମୁଡ଼ା ଏକା ହେସି, ତ ଇଟା ଦେଖୁନ୍, ପୁରା ମୁଡ଼ା ମୁଡ଼ା ହେଇଛେ, ତ ଟିକେ ଟିକେ ଏନ୍ତା ଏନ୍ତା ପାତିଆରେ କାଢ଼ି ଇଟା ସାଇଜ୍ କରିଦେବେ। ଇହିଦେ ପୁରା ଝୁରି ଭଜା ରେଡ଼ି ପୁରା ଦେଖୁନ୍।